ହ୍ୟାଲୋ ଏଭ୍ରିୱାନ୍, ନମସ୍କାର। Welcome to Tanvi Cooking Sambalpuri. କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆଉ ଆମେ ବି ସମସ୍ତେ ଭଲସେ ଅଛୁ। ଆଉ ଆଜି ମୁଇଁ ଫେର୍ ଆସିଗଲି ଆପଣମାନଙ୍କର ଲାଗି ଗୁଟେ ନୂଆଟେ ଭିଡିଓ ନେଇକିରି, ତାର ସାଙ୍ଗେ ନୂଆଟେ ରେସିପି ନେଇକିରି। ଆଉ ଆଜି ମୁଇଁ ଯେ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି, ସେଟା ଆପଣମାନେ ନିଜେ ଭିଡିଓ ଦେଖିକିରି ହିଁ ଜାନବେ। ଆଉ ମୁଇଁ ବହୁତ ସିମ୍ପଲ ହିସାବରେ ଆଉ ବହୁତ ଜଲ୍ଦି ଯେନ୍ତା ହେଇଯିବା, ହେନ୍ତା ହିସାବରେ ହିଁ ଆପଣମାନଙ୍କୁ ବତେଇଛେଁ। ତ ଆପଣମାନେ ପ୍ଲିଜ ଭିଡିଓଟା ଦେଖବେ ଆଉ ଏନ୍ଜୟ କରବେ ଆଉ ନିଜର ଘରେ ବନେଇକିରି ସମସ୍ତଙ୍କୁ ଖୁଆବେ। ଆଉ ଯଦି ମୋର୍ ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ ନାଇଁ କରବାର୍ ତେଲ୍, ତ ଜଲ୍ଦି ଜଲ୍ଦି ଯାଇକିରି ସବସ୍କ୍ରାଇବ କରିଦେବେ ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି ସେଟା ଦାବି ଦେବେ, ଯେନ୍ସି ଭିଡିଓ ମୁଇଁ ଅପଲୋଡ କରମି ଆପଣମାନଙ୍କର ନିକେ ନୋଟିଫିକେସନ ପଲେଇ ଆସବା। ଆଉ ଯାଇକିରି ଆପଣମାନେ ଜଲ୍ଦି ଜଲ୍ଦି ଦେଖବେ ଆଉ ସେ ରେସିପିଟା ଶିଖବେ ଆଉ ଆପଣମାନେ ଆପଣମାନଙ୍କର ଘରେ ବନେଇକିରି ସମସ୍ତଙ୍କୁ ଖୁଆବେ। ଆଉ ଏନ୍ତା ନାଇଁସେ କି ମୁଇଁ ଖାଲି ରେସିପି ଦେଖାସି ମୋର୍ ଭିଡିଓରେ, ଆଉ ବି ବହୁତ ଜିନିଷ୍ ମୁଇଁ ଦେଖାସି, ଭ୍ଲଗିଂ କରସି। ବାକି ଇହାଛିନି ଟାଇମ୍ ହେଇ ନାଇଁ ପାରବା, ତ ମୁଇଁ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ପ୍ଲିଜ ଦେଖବେ, ଆଟଲିଷ୍ଟ 6 ମିନିଟ୍ ଦେଖିକିରି ସବସ୍କ୍ରାଇବ କରିଦେବେ। ତ ଲେଟ୍ ନାଇଁ କରୁ, ଚାଲୁ ରେସିପିଟା ଟିକେ ଦେଖିଦେମା, ତାପରେ ଫିର୍ ଭେଟ୍ ପଡ଼ମା। ତ ଫାର୍ଷ୍ଟ ଦେଖୁନ୍, ମୁଇଁ ଇଟା ପାଲଙ୍ଗ ଶାଗ୍ ନେଇଛେଁ, ଆଉ ଇଟା କଅଁଲିଟା ଏ, ଆଉ ଯେନ୍ ବଡ଼ ବଡ଼ ପତର ଥିସି ହେଟା ନାଇଁ ନେଇ, ଆଉ ଗୁଟେ ସାଇଜ୍ ବାଗିରଟା ହିଁ ନେଇଛେଁ। ଭଲସେ ଧୁଇକିରି ଇଟା ପ୍ଲେଟ୍ରେ ରଖିଦେଇଛେଁ। ତାପରେ ଦେଖୁନ୍, ଇଟା ଛୋଟେ ଗିନାଟେ ନଉଛେଁ। ତାପରେ ମୁଇଁ ଏଥୁ ଦେମି ବେସନ, 1 ଚାମଚ ଦେମି। ତାପରେ କର୍ନଫ୍ଲୋର୍ ପାଉଡର 1.5 ଚାମଚ ଦେମି, ଆପଣମାନେ ଯେନ୍ ଚାମଚରେ ଦେଖୁଛନ୍ ସେଇ ଚାମଚରେ। ତାପରେ ନୁନ୍ ଦେମି, ଟେଷ୍ଟ ହିସାବରେ ପକାମି। ତାପରେ ମୁଇଁ ଏଥୁ ପକାମି, ଅଦା ଆଉ ଲେସୁନକେ ଠେସି କରି ରଖିଥିଲି, ସେଟା ଟିକେ ପକେଇଦେମି। ତାପରେ ହଲ୍ଦି ପକାମି, ହାଫ୍ ଚାମଚ ହଲ୍ଦି ପକାମି। ଆଉ ତାପରେ ଏଥୁ ରେଡ୍ ଚିଲି ପାଉଡର ଟିକେ ବାକି ପକାମି। ଆଉ ସବକେ ଭଲସେ ମିଶେଇ ତାପରେ ଦେଖୁନ୍, ସବକେ ଭଲସେ ମିଶେଇ ସାରିଲା ପରେ ମୁଇଁ ପାଏନ୍ ଟିକେ ଟିକେ ଦେଇକିରି ଏଟାକେ ଗୁଲି ଦେମି। ଆଉ ପୁରା ବହଲିଆ କରି ଏଟାକେ ଗୁଲମି, ଆଉ ଗାଢ଼ା କରି, ପତଲା ବିଲକୁଲ ନାଇଁ କରେ। ଦେଖୁନ୍, ପୁରା ଏନ୍ତା ବହଲ କରି ହିଁ ଗୁଲବେ। ଆଉ ଏଟାକେ ଗୁଲି ଦେଲିନ। ତାପରେ ମୁଇଁ କଢ଼େଇ ବସାଲି ଆଉ ତେଲ୍ ଦେଲି, ଆଉ ବେଶୀ ତେଲ୍ ନାଇଁ ନେବାର୍, ମୁଇଁ ଟିକେ ହିଁ ନଉଛେଁ, ସେଲୋ ଫ୍ରାଏ କରମି। ତ ମୁଇଁ ହେନ୍ତି ହିଁ କରସି, ବେଶୀ ତେଲ୍ରେ କିଛି ବି ଫ୍ରାଏ ନା କରେ। ତାପରେ ଦେଖୁନ୍, ପାଲଙ୍ଗର ପତର ନେଲି ଶାଗ୍, ତାପରେ ଏନ୍ତା ବୁଥି କରି ଏଟାକେ ଏନ୍ତା ତେଲେ ଫ୍ରାଏ କରିଦେମି। ଆଉ ଏନ୍ତା ଜଲ୍ଦି ହେଇଯାଏସି, ଏନ୍ତା କରି ଯଦି ଆପଣମାନେ ଫ୍ରାଏ କରବେ ବେଲେ, ପକଡ଼ି ଛାନବେ ବେଲେ। ଆଉ ଯଦି କାଟିକରି ସେଟାକେ କରବେ ବେଲେ ବେଶୀ ଟିକେ ଟାଇମ୍ ଲାଗ୍ସି, ସେଟା ସିଝବାର୍କେ ବି ଟିକେ ଟାଇମ୍ ଲାଗ୍ସି, ଆଉ ଜଲ୍ଦି ନାଇଁ ହୁଏ। ତ ଏନ୍ତା ହିସାବରେ କରବେ, ଜଲ୍ଦି ହେଇଯିବା। ଆଉ ଦେଖୁନ୍, ତାପରେ ମୁଇଁ ଏଟାକେ ଗୁଟେ ଗୁଟେ କରି ସବୁକେ ଏନ୍ତା ଫ୍ରାଏ କରିଦେମି। ଆଉ ବହୁତ କ୍ରଞ୍ଚି ବି ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ଏନ୍ତା ହିସାବରେ ହିଁ କରବେ। ଆଉ ସେନ୍ତା ହିସାବରେ କାଟିକରି କଲେ ବି ସେଟା ବି ଟେଷ୍ଟି ଲାଗ୍ସି, ବାକି ଟିକେ ଟାଇମ୍ ଲାଗ୍ସି, ଆଉ ଏଟା ଜଲ୍ଦି ହେଇଯାଏସି। ଏନ୍ତା ହିସାବରେ ମୁଇଁ ସବୁକେ ଫ୍ରାଏ କରିଦଉଛେ ଦେଖୁନ୍। ଆଉ ଏଇଟା ଦେଖୁନ୍, ସବୁ ପକଡ଼ି ଛାନିଦେଲିନ, ମୁଇଁ ଫ୍ରାଏ କରିଦେଲିନ ସବୁକେ। ତାପରେ ମୁଇଁ ବନାମି ଚାହା, ଆଉ ମୁଇଁ ଯେନ୍ତା ହିସାବରେ ଚାହା ବନାସି ସେଟା ହିଁ ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଏଇଟା ଗୁରସ୍ ନେଲି ମୁଇଁ ଅଧା ଗ୍ଲାସ୍। ତାପରେ ମୁଇଁ ପାଏନ୍ ଟିକେ ଜଷ୍ଟ ଦେମି। ତାପରେ ଦେଖୁନ୍, ମୁଇଁ ଏଥୁ ଅଦା ଟିକେ ଆଉ ଲବଙ୍ଗ ଆଉ ଇଲାଚି ଟିକେ ନଉଛେଁ, ଏଟାକେ ଭଲସେ ପୁରା ଠେସି ଦେମି ଦେଖୁନ୍। ଆଉ ଏନ୍ତା ହିସାବରେ ପୁରା ଦରଦରା ହିସାବରେ ପୁରା ଠେସି ଦେଇଛେଁ। ତାପରେ ମୁଇଁ ଏଥୁ ପକାମି ଚାହା, ଚାହା ପକାମି 1.5 ଚାମଚ ବାକି ଛୋଟି ଚାମଚ। ତାପରେ ମୁଇଁ ଦେମି ଚିନି ଟେଷ୍ଟ ହିସାବରେ, ଆପଣମାନେ ମିଠା ବେଶୀ ପସନ୍ଦ କରସନ୍ ବେଲେ ଦେଇପାରବେ ଚିନି ବେଶୀ। ତାପରେ ଚିନି ଦେଲା ପରେ ମୁଇଁ ଯେନ୍ ଠେସି କରି ରଖିଥିଲି ଅଦା ଆଉ ଇଏ ଆମର ଲବଙ୍ଗ ଇଲାଚି, ସେଟାକେ ପକେଇଦେମି ଆଉ ଭଲସେ ଟିକେ ଚାମଚରେ ମିଶେଇ ଦେମି। ଦେଖୁନ୍, ଏନ୍ତା ହିସାବରେ। ଆଉ ଏଟାକେ ହେବାର୍କେ ଦେମି। ଆଉ ଏଟା ଯଦି ଟିକେ ଫୁଟସି ବେଲେ ଭଲ୍ ଲାଗ୍ସି। ଆଉ ଆମେ ଫୁଟୁନ୍ ସାର୍ ଉହ୍ଲେଇ ନାଇଁ ନେବାର୍ କଥା, ଫୁଟିଗଲା ବୋଲି ଟିକେ ଫୁଟି ଦେବାର୍ କଥା। ଆଉ ପୁରା କମ୍ ଫ୍ଲେମ୍ରେ ରଖିକରି ଗ୍ୟାସ୍କେ ଟିକେ ଫୁଟି ଦେଲେ ଏଟାକେ ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ତାର୍ କଲର୍ ବି କେନ୍ତା ମସ୍ତ ଦିଶୁଛେ, ଚାହାର କଲର୍ଟା କେନ୍ତା ଭଲ୍ ଦିଶୁଛେ ଦେଖୁନ୍। ଆଉ ଚାହା ଯେନ୍ଥି ବି ବନେଇଥଉନ୍, ତାର୍ କଲର୍ ଯଦି ଭଲ୍ ଦିଶୁଥିବା ବେଲେ ସେଟା ପିଇବାର୍କେ ବି ଭଲ୍ ଲାଗ୍ସି। ଦେଖୁନ୍, ଏଟା ମୁଇଁ ଛାନି ଦଉଛେ, ଚାହା ବି ହେଇଗଲାନ। ପୁରା ଗରମ ଗରମ ଚାହା ଆଉ ପକଡ଼ି, ପାଲଙ୍ଗ ପକଡ଼ି ଯଦି ଖାଇବେ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ନିଶ୍ଚିତ ଭାବରେ ଟ୍ରାଏ କରବେ। ମୁଇଁ ଯେନ୍ ବତେଇଛେ ପାଲଙ୍ଗ ପକଡ଼ି ଆଉ ଇ ଚାହାଟା ବହୁତ ବଢ଼ିଆ ଲାଗ୍ସି। ଆଉ ଏଟା ଦେଖୁନ୍, ମୁଇଁ ପ୍ଲେଟ୍ରେ ରଖିଦେଲିନ। ଆପଣମାନେ ବି ଏନ୍ଥି ମୁଇଁ ଯେନ୍ଥି ବନାଲି, ଯେନ୍ଥି ଦେଖାଲି, ସେଟା ଆପଣମାନେ ବି ବନଉନ୍, ଟ୍ରାଏ କରୁନ୍। ଆଉ ଆପଣମାନେ ଆପଣମାନଙ୍କର ଘରେ ସମକୁ ଖୁଉନ୍, ବହୁତ ପସନ୍ଦ କରବେ ସମସ୍ତେ। ଚାହା ଆଉ ପାଲଙ୍ଗ ପକଡ଼ିର ଇ ରେସିପିଟା ଜଲ୍ଦି ହେଇଯିବା 5 ମିନିଟ୍ ଭିତରେ। I Hope ଆପଣମାନଙ୍କୁ ଇ ରେସିପିଟା ଭଲ୍ ଲାଗିଥିବା। ଆଉ ଆପଣମାନେ ନିଶ୍ଚିତ ଭାବରେ ବତାବେ ମତେ କମେଣ୍ଟ କରିକିରି କେନ୍ତା ଲାଗଲା ଯେ। ହ୍ୟାଲୋ, ତ ରେସିପି ଦେଖଲେ ଆପଣମାନେ, କେନ୍ତା ଲାଗଲା? I Hope ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ମୁଇଁ ଏନ୍ତେ ହିଁ ଚାହା ବନାସି ଆଉ ବହୁତ ବଢ଼ିଆ ଲାଗ୍ସି। ଯେତେବେଲେ ମୋର୍ ମନ୍ ଲାଗ୍ସି, ହେନ୍ତେ ତ ଡେଲି ଚାହା ନାଇଁ ପିଉ, ତ ଯେତେବେଲେ ମୋର୍ ଭଲ୍ ମନ୍ ଲାଗ୍ସି ଚାହା ପିବାର୍କେ, ତ ହେନ୍ତେ ହିଁ ମୁଇଁ ବନାସି। ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ଗେଷ୍ଟ ବି ଆସଲେ ଏନ୍ତା ହିସାବରେ ବନେଇକିରି ଦେବେ, ବହୁତ ପସନ୍ଦ କରବେ। ତ I Hope ଆପଣମାନଙ୍କୁ ମୋର୍ ଇ ରେସିପିଟା ଭଲ୍ ଲାଗିଥିବା। ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, କମେଣ୍ଟ ବି କରିକିରି ବତାବେ କେନ୍ତା ଲାଗଲା ଯେ। ଆଉ ମୁଇଁ ଜାନମି ଆପଣମାନଙ୍କୁ ଭଲ୍ ଲାଗଲା କି ନାଇଁ ଯେ ମୁଇଁ ଜାନମି, କମେଣ୍ଟ ନିଶ୍ଚିତ ଭାବରେ କରବେ। ତ ଠିକ୍ ଅଛେ, ମୁଇଁ ଆଉ ଗୁଟେ ନୂଆଟେ ଭିଡ଼ିଓରେ ଆଉ ଗୁଟେ ନୂଆଟେ ରେସିପି ନେଇକିରି ଆପଣମାନଙ୍କର ସାଙ୍ଗେ ଫେର୍ ଆସମି। ସେତେବେଲେ ତକ୍ bye bye. Bye bye. Take care. Take care.